ସକାଲୁ ଆଜି ଆଖି ଖୁଲଲା ପରେ ମୁଇଁ ଥିଲି ଅଯୋଧ୍ୟା ରାମଲଲା ନଗରୀରେ। ସବୁଆଡ଼େ ଦେଖଲି ପୁରା ଅନ୍ଧାର ଥିଲା, ଯେନ୍ତା କି ସୁନ୍ଦର କରବାର୍ ଲାଗି ଆମେ ସକାଲୁ ସକାଲୁ ବାହାରି ଗଲୁ। ରାସ୍ତାରେ ଦେଖା ହେଇଗଲେ ମୋଦି ଆଉ ଯୋଗୀ ଆଜ୍ଞା। ତାଙ୍କ ସାଙ୍ଗରେ ସେଲଫି ଗୁଟେ ନେବା ପରେ ଆମେ ଫେର୍ ବାହାରଲୁ ରାମଲଲା ଦର୍ଶନ ଲାଗି। ଦେଖୁଛ ନା ଭାଇମାନେ, କେତେ ଲମ୍ବା ଲାଇନ୍। ଯାଇଁ ଆଡ଼େ ଦେଖମୁ ମାନେ ନା, ଲୋକମାନଙ୍କର ଭିଡ଼ ହି ଭିଡ଼। ମୁଇଁ ହାର ନି ମାନବାର୍, ତାର୍ ପରେ ବି ମୁଇଁ ଦର୍ଶନ କରି କରି ଯିବି। ଯେନ୍ତା ବି ହଉ, 2-3 ଘଣ୍ଟା ଯାହା ଲାଗୁ, ଭୁକେ ସୁସେ ପୁରା, ଯେନ୍ତା ହେଲେ ବି ରାମଲଲା ଦର୍ଶନ କରି ଯିବି। ଇଥାନେ ଆପଣ ଚାହିଁବେ ବେଲେ, ଇନେ ତୁମେ ଚାହେବ ହେଲେ, ତୁମର ନିଜର ବେଗ୍ ପତର ବି ରଖିପାରବ। ଦେଖୁଛ ନା, ପୁରା ସୁନ୍ଦର ଲଗ ହେଇଛେ। ଦେଖୁଛ ନା, କେମିତି ଗାନା ମାନେ ବି ବାଜୁଛେ। କୁହୁଡ଼ି ବେଲେ ଟିକେ ଚା ବି ଖୋଜୁଥିଲି ଯେ, ଏଟା ବି ନାଇଁ ମିଲବା। ଏ ତୁମର ମୋବାଇଲ ପତର ବି ରଖିପାରବ। କେତେ ବଡ଼ ଅଛି ଆପଣମାନେ ଦେଖିପାରୁଛ। 4-5 ଲକ୍ ତ ହେଇଯିବ ମୋର୍ ହିସାବରେ ଲକର ମାନେ। ଲକରରେ ସାମାନ ରଖଲା ପରେ ଫେନ୍ ଲାଗିଯିସୁ ଦୌଡ଼ି କରି ନମ୍ବର ଥି। ମତେ ଲାଗ୍ସି ତ ଲାଷ୍ଟ ଆଏ ବୋଧେ ନମ୍ବର ଲାଗବାର୍ ଟା। 3-4 ଘଣ୍ଟା ଲାଇନ୍ ଥି ଲାଗବାର ପରେ ରାମଲଲାର ଦର୍ଶନ କରି ପାରିଲି। ଟିକେ ଭୋକ୍ ଲାଗଲା, ଅଯୋଧ୍ୟାର ଫେମସ୍ ମଖନ ମଲେଇ ଟିକେ ଖାଇଲି। ଅଯୋଧ୍ୟା ଆସବ ଆଉ ବଜରଙ୍ଗବାଲି ମାନକେ ନି ଦେଖା କରବ ବେଲେ ମଜା କାଣା ଅଛେ? ଦେଖୁଛ ତ, ଅଯୋଧ୍ୟାର ମେନ୍ ରାସ୍ତାରେ ବି କେତେ ଭିଡ଼। ଯାହିଁ ଦେଖବ ହାଟ ବଜାର ଲାଗିଛେ ସାମାନ ମାର୍କେଟ। ରାମଲଲାର ମନ୍ଦିରକେ ଛାଡ଼ବା ଲାଗି ମନ୍ ନି କରୁଥିଲା, ଫେନ୍ ବି ବାଧ୍ୟ କରି ଛାଡୁଛେ। ଏତ୍କିରେ ମୁଇଁ ରହୁଛେଁ, ନମସ୍କାର।